ଗୋଡ଼ଟା ପୁରା ଢୁକି ଯାଉଛେ ଏନ୍ତା ପାଏନ୍ ଯେ। ବରଗଛଟା ପୁରା ମାନେ ପାନି ତାର 20% ପୁରା ବୁଡ଼ି ଯାଇଛେ ଦେଖ ପୁରା। ଜୁହାର ସମସ୍ତଙ୍କୁ, ସଭେ କେନ୍ତା ଅଛ? ମୁଇଁ ଶ୍ରୀକାନ୍ତ, ଆପଣମାନଙ୍କୁ ମୋର୍ ନୂଆ ସେଭେନ୍ଥ ବ୍ଲଗ୍‌ନେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜ୍ କା ଆମର୍ ପୋଖରାଶାଲେ ଯେନ୍ ବନ୍ଧ ଅଛେ, ଯେନ୍ ଗୁଟେ ବନ୍ଧ ଅଛେ, ଏନେ ଗଛ୍ ଗୁଟେ ଭାଙ୍ଗି ଯାଇଛେ, ମାନେ ଗଛ୍ ଭାଙ୍ଗିଛେ, କାଣା ହେଇଛେ, ମୁଇଁ ତ ଖାଲି ଶୁନିଛେଁ ଖାଲି ଜଷ୍ଟ। ବୋଇଲେ ହେ ଜାଗାକେ ଦେଖଲେ ତମକୁ ଏକ୍ସପ୍ଲୋର କରାବି କାଣା କାଣା ହେଇଛେ ଅସୁବିଧା। ତ ଚલો ଭିଡିଓକେ ଦେଖମା। ଇଟା ଦେଖ, ଇଟା ସାଇକେଲ ଦି ଯିବି ଏଖେନ୍। ଲଗଭଗ 80% କେତେ ପଳେଇ ଆସଲିନ, ଇଟା ଦେଖ, ପାଖକେ ପଳେଇ ଆସଲିନ କହନ। ଗାଡ଼ି ମଟର ବି ବହୁତ ଆସି ଯାଉଛେ ଏନେ ରୋଡ କେ। ଚલો ଲେଟ୍ ନି କର, ଜଲଦି ଯିମା। ଆର୍ ତମକୁ ଦେଖଉଛେ, ମୁଇଁ ଭଲସେ ଜାନିନି ମାନେ କାଣା ହେଇଛେ ବାକି ଜିନିଷଟା। ବୋଇଲେ ଗଲେ ଜଣା ପଡ଼ବା, ବାକି ମୁଇଁ ତ ଏତ୍କି ଜାନିନି କହନ, କନଫ୍ୟୁଜ ଅଛେ କାଣା ହେଇଛେ ବୋଲି। ପ୍ରାୟ ଲୋକ୍ ଶୁଣୁଛେ ବୋଇଲେ ଏନ୍ତା ମାନେ ଭାଙ୍ଗିଛି ଗଛ୍ କହୁଛନ୍। ବୋଇଲେ ଚલો ଯିମା, ଆମର ବନ୍ଧ ବହୁତ ଲୋକ ଜମି ଅଛି, ମାନେ ଆମର ବି ଅଛି, ମୋର୍ ବବା ଘର ଆମର ବି ଅଛି। ବୋଇଲେ ଚલો ଯିମା ଆଉ ଦେଖମା କେନ୍ତା କେନ୍ତା। ସେ ମୋର୍ ଧନ ସାଇକେଲ ଦେଖ ଯାଉଛେ, ଦେଖ, ରାସ୍ତା ମାନେ ଟିକେ ଏନ୍ତା କି ଯାଉଛେ, ରାସ୍ତା ମାନେ ଟିକେ ଖରାପ ଅଛେ, ଏଇଟା ଟିକେ ରୋଡ ବନା କରାଯାଏ, ବାକି ଟିକେ ବନା କନ। ଏଇଟା ଆମର ଜମି ଦେଖ, ଏଇଟା ପାଏନ୍ ଭରିଛେ, ଗାଁ ଦିଶୁଛେ, ଲଗଭଗ ପୁରା କମତିରେ ପାଏନ୍ ଥିବା, ଯାହା ହେଲେ ବି। ଲଗଭଗ ପହଞ୍ଚି ଗଲିନ, ମତଲବ 70-80%। ତ ଚલો, ଯୋଉ ପାଖକେ ଆଉ ତମକୁ ପୁରା ଫୁଲ ଦେଖୁଛେ, ଚલો। ପହଞ୍ଚି ଗଲି ଦେଖ ଏଇଟା ବନ୍ଧକେ। ବାପରେ, ଏଖାନେ ପଡ଼ି ମରିଥିଲେ ଯେନ୍ତା ରାସ୍ତା ମାନେ। ଗୁଟେ ହାତେ ମୋବାଇଲ ଧରବ, ବ୍ଲଗିଂ କରବ, ଲେ କମ୍ କଥା ନୁହେଁ କହ। ଗୁଟେ ହାତେ ବ୍ଲଗିଂ କରବ, ଗୁଟେ ହାତେ ସାଇକେଲ ଧରବ, ଚଲାବ ବୋଇଲେ କମ୍ କଥା ହେ। ତ ପହଞ୍ଚିଲି ଦେଖ ମୋର୍ ଡେଷ୍ଟିନେସନ୍ କେ। ଏ ଜମି ମାନେ ଏଇଟା ଆମର ଏଇଟା ଜୁନା ବନ୍ଧ କହେସନ୍, ଯେନ୍ଟା କି ବନ୍ଧବାହାଲ ବି କହେସନ୍। ପହଞ୍ଚିଲି। କେନ୍ ଜାଗାଟା ଯେ ମୁଇଁ ଜାନିନି, ଖୁଜିକି ଲାଗ୍ବା। ଚલો। ପହଞ୍ଚି ଲଗଭଗ ଦେଖ, ହଲଦିଆ ପାଏନ୍ ପୁରା ଭରି ଯାଇଛେ ଦେଖ, ଏତ୍ନି କରି ଦେଖ। ଏଇଟା ଆମର ବନ୍ଧଟା ଯେନ୍ ଗାସନ୍ ନା, ପିଲାମାନେ ଗାସନ୍ ସିଆଡ଼େ, ଲେଡିଜ୍ ମାନେ ଗାସନ୍ କହନ। ବୋଇଲେ ଏଇଟା ବରଗଛଟା ଖୁବ୍ ବର୍ଷା ନା ବରଗଛଟା ବି ରହିଛେ କହନ। ବୋଇଲେ ଏଇଟା ଦେଖ, ଚାରିଆଡ଼େ କିଛି ଏନ୍ତା ନଜାରା ଅଛି ଦେଖ, ଭିଉଟା। ଏଇନା ପାଏନ୍ ବର୍ଷି ମାଛ ମାରସନ୍ ଲୋକମାନେ। ଆଉ ସେ ସାଇଡ୍ ର ଦେଖ, ଇ ବରଗଛଟା ପୁରା ମାନେ ପାନି ତାର 20% ପୁରା ବୁଡ଼ି ଯାଇଛେ ଦେଖ ପୁରା। ବାକି ଇଟା ଖାଲି ଜଷ୍ଟ ପାଏନ୍ ଭରିଛେ। ମୁଇଁ ତ ଠିକ୍ ଖବର ଜାନଲା ପରେ ବି ମୁଇଁ ଜାନିନି କି ଭାଙ୍ଗିଛେ ବୋଇଲେ କେନ୍ଟା ଯେ। ସେଟା ଏବେ ତ ଲାଗୁଛେ, ଯାଇ ଦେଖମା କାହେଁ, ଗଲେ ଜଣା ପଡ଼ବା। ଇ ଜାଗାଟା ପାଏନ୍ ଭରିଛେ, ଇନା ରାସ୍ତା ଥିଲା, ମାନେ ଇ ତଳଟା ସିମେଣ୍ଟ କି ବୋଇଲେ ଇଟା ପାଏନ୍ଟା ଭରିଗଲା ଖୁବ୍ ବୋଇଲେ ଇ ଜାଗାଟା ଏନ୍ତା ହେଇଗଲା। ଏଲେ ଇ ଜାଗାଟା ଏନ୍ତା ଥିବାର ନି କଥା କହନ। ବୋଇଲେ ଇ ଜାଗାନେ ପାଏନ୍ ଭରିଛେ ବୋଇଲେ ଲୋକମାନେ ଯିବାର ଅସୁବିଧା ହଉଛେ। ଆଉ ହେଠି ଏନ୍ତା କିଛି ହେଇଛେ ତ ନି ଲାଗ୍ବା ଯେ। ତୁମର ଲାଗି ବୋଇଲେ ନିହାତି ସବସ୍କ୍ରାଇବ, ଲାଇକ୍, ସେୟାର, କମେଣ୍ଟ ନିହାତି ଭାବେ କରବ। ତ ଆଉ ଗୋଟେ ସାଇଡ୍ ଦେଖି ଯିମା ଚଲ, ଯେନ୍ଟା କି ଆଉ ଗୋଟେ ଡେଷ୍ଟିନେସନ୍। ବା, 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 ବା। ପୁରା ଭୟାନକ ରାସ୍ତା ଫେର୍ ବୁଆ। ବୁଆ। ଏଇଟା କେନ୍ତା ହେ ବନ୍ଧ ନୁକା ପାଏନ୍ ରେ, ହେ ବନ୍ଧ ନୁ ପାଏନ୍ ରେ ସବୁ ଯାଉଛେ କଣ ହେ ସାଇଡ୍ ଦି। ଏଇଟା ବର୍ତ୍ତମାନ ମୋବାଇଲ ପଡଲା ମାନେ ଆଉ ମିଲବା ଚାନ୍ସ ନାଇଁ, ଯେନ୍ତା ଜାଗା ନ ଅଛି, ସେଥିରେ ମୋବାଇଲ ବନ୍ଦ କରିଦେ। ତ ଭିଡିଓ ନେ ବନାଲେ ମାନେ ତମେ ମାନେ ବି ଜାନି ପାରନ ନା, ତମର ଗାଁ ରେ ବି ଏନ୍ତା ବଢିଆ ଜିନିଷ ରହିଛି ବୋଲେ। ଆଉ ଇଆଡୁ ଦେଖଲା ବେଲେ କିଛି ଏନ୍ତା ଦିଶୁଛେ ନଜାରାଟା ଦେଖ, ପୁରା ଚାରିଆଡେ ପୁରା ଏନ୍ତା କିଛି ଅଛେ। ଆମର ଜୁନା ବନ୍ଧରେ ପାଏନ୍ ଯାଉଛେ ବର୍ଷା ମାସେ, ଯେନ୍ଟା କି ଲଗଭଗ ବୋଟଟା ଢୁକି ଯାଇଛେ ପୁରା, ମାନେ ପ୍ୟାଣ୍ଟ, ଇ ପ୍ୟାଣ୍ଟ ପିନ୍ଧିଛେ ଏତ୍କି ତ ଢୁକବାର ବେଲେ ଯେନ୍ତା ଅଛି କାଦୁଅ ହେଇଯାଉଛେ, ବୋଲେ ଏନ୍ତା କିଛି ଅଛେ। ଫେର୍ ଆଗରେ ଯିମା ଚଲ, କେନ୍ତା କେନ୍ତା କାଣା ଅଛି ସବୁ ତମକୁ ପହଞ୍ଚେଇ। ସବୁଆଡେ ଦେଖ ପଲ୍ହା ପୁଲି ଯୁଗେଇ ଯୁଗା କରି ବିହିଡ଼ି ଉଡ଼ା ଦେଇଛନ୍, ଆମେ ନୁହା ଯିବୁ, ମାନେ ଯୁଗେଇ ଦେଇଛୁଁ ଯେ ବିହିଡ଼ୁ ନୁହା, ଇଏ ନୁହା କଣ କହନ। ଘରେ ଏବେ ରିଟର୍ନ କରୁଛେ, କାଁ କରବ କହ? ବହୁତ ମନ ଥିଲା ହେଠି ଯିବାର, ଲେକିନ କାଁ କରବ, ସେ ଗୋଡ଼ଟା ବି ଏନ୍ତା ଢୁକି ଗଲେ ମହା ଗୁପା ଏ। କାଦୋ ଯେନ୍ ହେଇଛେ ଯେ, ତ ମାଫ କରବ ଫେର୍, ତ ମାଫ କରବ ଯଦି ଦେଖେଇ ନାଇଁ ପାରିଲି, ଆଉ ଦିନେ କେବେ ଏନ୍ତା ସୁଖା ଥଲେ ଦେଖାବି। ତ ଭିଡିଓଟା କେନ୍ତା ଲାଗଲା ତୁମର ମତାମତ ଦେବ। ତ ଆଜି ଲାଗି ଏତ୍କି ଥିଲା ଇ ମୋର୍ ଗୁଟେ ସେଭେନ୍ଥ ବ୍ଲଗ୍ ନେ। ତ ଆଉ ଗୁଟେ ଭିଡିଓ ନେ ଦେଖା ହେମା ବହୁତ ଜଲ୍ଦି। ତ ଭିଡିଓ ଦେଖ ପାନି ବର୍ଷବା, ମୁଇଁ ଜଲ୍ଦି ଯିସି ରେ ବୁଆ ଘର୍, ନିଲେ ଭିଞ୍ଜି ଯିବାରଟେ ପୁରା। ତ ଚલો ଫେର୍ ଆଉ ଗୁଟେ ବ୍ଲଗ୍ ନେ ଭେଟ ହେମା। ତ ରହିଲି, ଜୁହାର, ଜୟ ଜଗନ୍ନାଥ।